Hello everyone and welcome back. ତ କୋଶ୍ଚିନ୍ଟା ଏଇଟା କି ମୁଇଁ ଇ ଚ୍ୟାନେଲ୍ କାଏଁଜେ ବନେଇଛେଁ ହେଲା, ଇ ଚ୍ୟାନେଲ୍ ମୋର୍ ବନାବାର୍ ତାର୍ କାରଣ କାଣା, ଏଟାର୍ କୋଶ୍ଚିନ୍ ହେଲା। ତ ଦେଖ, ମୋର୍ ଗୁଟେ ପହଲା ଗୁଟେ କହିଦେଉଛେଁ, ଆଉ ଗୁଟେ ଚ୍ୟାନେଲ୍ ଅଛେ, ଯେନ୍ ଚ୍ୟାନେଲ୍ରେ କି ମୁଇଁ ଟିକେ କ୍ୱାଲିଟି ବାଲା ଭିଡ଼ିଓ ଅପଲୋଡ଼ କରବାକେ ଚାହେଁସି ହେଲା। ଆଉ ଇଟା ଯେନ୍ ମୁଇଁ ଭିଡ଼ିଓ ବନାମି ଇ ଚ୍ୟାନେଲ୍ରେ, ସେକେଣ୍ଡ ଚ୍ୟାନେଲ୍, ତ ଇନେ ମୁଇଁ ଜାଣା ବି ଅପଲୋଡ଼ କରିପାରେ। ସେଟା ଗୁଟେ ବ୍ଲଗ୍ ହେଇପାରୁ କି କେନ୍ସି ସୁଟ୍ ହେଇପାରୁ, ୟା ଫିର୍ ବିହାଇଣ୍ଡ the scene ହେଇପାରୁ କି ଜାଣା ହେଇପାରୁ, ଯେନ୍ତା ପ୍ରକାର ମୁଇଁ କଣ୍ଟେଣ୍ଟ, ଯେନ୍ଟା କି ମୋର୍ କଣ୍ଟେଣ୍ଟ, ଅରିଜିନାଲ୍ କଣ୍ଟେଣ୍ଟ ହେବା, କିଛି ମୁଇଁ କପି ଫପି ନି କରେ। ତ ଇନ ସେଟା ମୁଇଁ ଅପଲୋଡ଼ କରମି। ଆଉ କ୍ୱାଲିଟିରୁ ଜାଦା ମୁଇଁ କ୍ୱାଣ୍ଟିଟିକେ ଧ୍ୟାନ ଦେମି ହେଲା। ତ ଜାଦା ଅପଲୋଡ଼ କରବାକେ ଚାହେମି, ଜାଦା ଭିଡ଼ିଓ ଅପଲୋଡ଼ କରବାକେ ଚାହେମି ଇ ଚ୍ୟାନେଲ୍ରେ ହେଲା। ଆଉ ସେ ଆଉ ଗୁଟେ ମୋର୍ ଚ୍ୟାନେଲ୍ ଅଛେ, ଯେନ୍ ଚ୍ୟାନେଲ୍ରେ କି ମୁଇଁ କ୍ୱାଲିଟି ବାଲା ଅପଲୋଡ଼ କରବାକେ ଚାହେମି। ତ ଇଟା ମତଲବ ଇଟା ନିସେ ଯେ ମୁଇଁ ଇନ କ୍ୱାଲିଟି ନି ଦିଏ, ଇନ କ୍ୱାଲିଟି ବି ଇମ୍ପ୍ରୁଭ୍ କରବାକେ ଚାହେମି। ଆଉ ମେନ୍ଟା ହେଲା କ୍ୱାଲିଟି ଲାଗି ଏକା ମୁଇଁ ଚ୍ୟାନେଲ୍ଟା ଖୋଲିଛେଁ ଯେ ମୁଇଁ ଜାଦା ଭିଡ଼ିଓ ଅପଲୋଡ଼ କରମି ଆଉ ମାନେ ଜାଦା ଏକ୍ସପିରିଏନ୍ସ ଆଉ ଜାଦା କ୍ୱାଲିଟି ବାଲା ଭିଡ଼ିଓ ମୁଇଁ ବନେଇ ପାରବି। ତ ସେଥିର୍ଲାଗି ମୁଇଁ ଇଟା ବନେଇଛେଁ ହେଲା ଚ୍ୟାନେଲ୍। ତ କ୍ୱେଶ୍ଚନ୍ର ଇଟା ଆନ୍ସର୍ ଏ ଯେ ପହଲା କ୍ୱାଲିଟି ନି ଆସେ, ପହଲା କ୍ୱାଣ୍ଟିଟି ଧ୍ୟାନ ଦେବାଟା, ତାପରେ କ୍ୱାଲିଟି ଆସ୍ବା। ତ ସେଥିର୍ଲାଗି ପହଲା ମୁଇଁ ଜାଣା ବି ଅପଲୋଡ଼ କରି ପକାମି ହେଲା, ତାପରେ କ୍ୱାଲିଟି ଧୀରେ ଧୀରେ ଆସ୍ବା। ଟ୍ରାଏ କରମି ଜାଦା ଭିଡ଼ିଓ ଅପଲୋଡ଼ କରବାକେ ଇ ଚ୍ୟାନେଲ୍ ସେ ହେଲା। ଆଉ ମୋର୍ ଚ୍ୟାନେଲ୍ ଗୁଟେ ଅଛେ, ଯେନ୍ ଚ୍ୟାନେଲ୍ରେ କି ମୁଇଁ ଟିକେ ଭଲ୍ ଭିଡ଼ିଓ ଅପଲୋଡ଼ କରବାକେ ଚାହେମି, କ୍ୱାଲିଟି ବାଲା। ତ ଭାଇ, ଇଟା ବି, ଇନ ବି ଭିଡ଼ିଓ କ୍ୱାଲିଟି ବାଲା ଆବା, ତ ଇଟା ବି ଫଲୋ କରବ ଆଉ ବେଲେ ସବସ୍କ୍ରାଇବ୍ କରବ ଆଉ ସେ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରବ। ମୁଇଁ ଲିଙ୍କ୍ ଦେଇଦେବି ଇଥିରେ ତୁମର୍ ଡିସ୍କ୍ରିପ୍ସନ୍ରେ ହେଲା। ତ